ଆପଣମାନେ କେନ୍ତା ଅଛନ୍, ମତେ କମେଣ୍ଟ ସେକ୍ସନରେ କହେବେ। ଆଉ ମୁଇଁ ଇଟା ଗୁଟେ ପାର୍କକେ ଆସିଛେଁ, ଆଉ ସେ ପାର୍କରେ କାଣା କାଣା ଅଛେ ଆପଣମାନଙ୍କୁ ଦେଖାମି। ଆଉ ଏବେ ମୁଇଁ ଲଞ୍ଚ କରି ସାଇଲିନ, ଆଉ ପାର୍କର କିଛି ଭ୍ୟୁ ଆପଣମାନଙ୍କୁ ଦେଖାମି। ସୋ ଦେଖୁନ୍, ଇନ ସବୁ ନ୍ୟାସନାଲ, ଇଣ୍ଟରନ୍ୟାସନାଲ ସବୁ ମାନେ ଯେତେ ପାୱାର ମ୍ୟାନ୍ ଗୁଡ଼ାକ ସବୁ ଅଛନ୍। ଆଉ ଦେଖାମି ଆପଣମାନଙ୍କୁ। କରୋନା ଲାଗି ତ ଆଉ ବେଶୀ ଲୋକ୍ ନାଇଁ ଆସବାର୍, ବାକି ଇମାନେ ଅଛନ୍, ଦେଖାମି। ସୋ ଷ୍ଟାର୍ଟ କର୍ମା ଇହାଚିନି। ଥଣ୍ଡା ବହୁତ ଲାଗୁଛେ ଇନୁ, ଆଉ ଥଣ୍ଡା ପ୍ଲେସଟା, ପୁରା ଥଣ୍ଡା ବହୁତ ଅଛେ। ବହୁତ ବଡ଼ ବଡ଼ ଗଛ ଅଛେ ଦେଖୁନ୍, ଆଉ ପୁରା ବାଦଲିଆ ପାଗ କରିଛେ। ଭଲ୍ ଲାଗ୍ସି ମତେ ଏନ୍ତା ଜଙ୍ଗଲ ମାନକୁ ବୁଲି ଆସଲେ। ଆଉ ସୋ ଭିଡିଓ କେନ୍ତା ଲାଗଲା ଆପଣ ମତେ କମେଣ୍ଟ ସେକ୍ସନରେ କହେବେ। ଭଲ୍ ଲାଗିଥିବା ଯଦି ଲାଇକଟେ ଦେବେ, ଆଉ ଚ୍ୟାନେଲକେ ଯଦି ନୂଆ ଆସିଛନ୍ ତାହେଲେ ସବସ୍କ୍ରାଇବ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନକେ ଟିକେ ପ୍ରେସ୍ କରିଦେବେ, ଯେନ୍ଟା କି ଅଲ୍ ନୋଟିଫିକେସନ୍ ଆପଣମାନଙ୍କର ପାଖକେ ପହଞ୍ଚି ପାରବା, ଆଉ ଏନ୍ତା ଛୋଟରୁ ଛୋଟ ବଡ଼ରୁ ବଡ଼ ଭିଡିଓ ଆପଣ ଦେଖି ପାରବେ। ଆଉ କରୋନା ଲାଗି ତ ଲୋକମାନେ ବହୁତ କମ୍ ଆସୁଛନ୍। ମୁଇଁ ବି ନାଇଁ ବାହାରକେ ଆସୁଥିଲି, ବାକି ବୋଟିଂ ଫୋଟିଂ ଯେନ୍ ହେସି ହେଟା ନାଇଁ ହେବାର୍। ଷ୍ଟାର୍ଟ ହେଇଗଲାନ, 3 ୱିକ୍ ହେଲାନ, କିନ୍ତୁ ବୋଟିଂ ନାଇଁ ହେବାର୍, ବାକି ପାଣି ଜାଗାକେ ଛାଡୁଛନ୍। ସୋ ଚାଲିଛେ ହେନ୍ତା। ଆଉ ଦେଖମା ଇହାଚିନି କାଣା କାଣା ଅଛେ। ଆଉ ମୋର୍ ଷ୍ଟିକଟା ଭାଙ୍ଗି ଗଲା, ସୋ ମତେ ହାତେ କରବାର୍ ଲାଗି ପଡୁଛେ। ତ ଯିମା ଇହାଚିନି, ଯାଉଛେଁ, ଦେଖମା କାଣା କାଣା ଅଛେ। ବହୁତ ବଡ଼ ବଡ଼ ଗଛ ଅଛେ, ବହୁତ ବଡ଼ ବଡ଼ ଗଛ ଅଛେ, ଆଉ ବହୁତ ପୁରୁଣା ଗଛ ଗୁଡ଼ାକ ବୋଧେ, ତାକୁ ଟିକେ କରା ହେଇଛେ ହେନ୍ତା। ସୋ ରଖୁଛେଁ, ଦେଖମା କାଣା ଅଛେ। ଦେଖୁନ୍ କେଡ଼େ ବଡ଼ ବଡ଼ ମାନେ ଚାଟି ଏ। ଆଉ ନ୍ୟାସନାଲ ଇଣ୍ଟରନ୍ୟାସନାଲ ଯେନ୍ କହୁଥିଲି, ଆମର ଯେନ୍ ଛୋଟା ଭୀମ, ମୋଗଲି, ଯେନ୍ ଆମର କାର୍ଟୁନ ଚ୍ୟାନେଲ ଗୁଡ଼ାକର ହିରୋ ହିରୋଇନ ମାନେ ସବୁ ଅଛନ୍ ଇନୁ। ଆଉ ଟୁରିଷ୍ଟ ମାନେ ତ କିଏ ନାଇଁନ, ବାକି ଏମାନେ ଅଛନ୍। ଏଇଟା ଛୋଟା ଭୀମର ତାଙ୍କର ଟିମ୍। ଆଉ ଛୁଆମାନଙ୍କର ଲାଗି ବଢ଼ିଆ ଏ ପାର୍କଟା। ଆଉ ମୁଇଁ ଯେନ୍ ଯାଇଛେଁ ଦଣ୍ଡାଲି, ସେ ଦଣ୍ଡାଲିର ସେ ପାଖେ ହିଁ ଏଇଟା ଅଛେ। ଅଲଗା କିଛି ଇନୁ ନାଇଁନ, ବାକି କାର୍ଟୁନ ଗୁଡ଼ାକ ଅଛନ୍ ଜଙ୍ଗଲ ଭିତରେ, ଆଉ ଟିକେ ପାର୍କ ବାଗି ବନା ହେଇଛେ ଏଇଟା।